ହ୍ୟାଲୋ, ଜୁହାର, ଜୟ ମା ମାହେଶ୍ୱରୀ, ଜୟ ଜଗନ୍ନାଥ। ମୁଇଁ ଆରାଧନା ସ୍ୱାଗତ କରୁଛେଁ ଆମର ଚ୍ୟାନେଲ୍ ସେନାପତି ଭ୍ଲଗ୍‌କେ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ମୁଇଁ ବି ବହୁତ ଭଲରେ ଅଛେଁ। ଆଜି ହଉଛେ ହୋଲି, ତ ମୁଇଁ ନାଇକେ ଏଇଟା ଛୁଆମାନଙ୍କର ସାଙ୍ଗେ ରଙ୍ଗ ଖେଲୁଛେଁ। ଆଉ ସମସ୍ତଙ୍କୁ ମୋର ଆଡ଼ୁ ହ୍ୟାପି ହୋଲି। ହ୍ୟାପି ହୋଲି। ସେ କାହିଁ ଗଲେ ଆଧ୍ୟାରୁ ଓଲିନ୍? ସେମାନେ ମାରୁଛନ୍ ପିଚକାରୀ। ସେମାନଙ୍କୁ କହିଦେବ ତ ଟିକେ। ଗାଧଲି ନବୁ। ନାଇଁ, ମୁଇଁ ଗାଧଲି ନ। ନାଇଁ, ନାଇଁ ବେ, ମୁଇଁ ଗାଧଲି ନ। ରହ, ରହ, ପୂଜା କରମି ବେ। ନାଇଁ। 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 ପୂଜା କରୁଛି। हैप्पी होली। क्या कर दिया रे? सब कर दिया रे। ମୁଇଁ ଲଗାସି ଟିକେ ଦିଅ। ହ୍ୟାପି ହୋଲି। Same to you. ଦେ, ଟିକେ ଦେ। ହ୍ୟାପି ହୋଲି ହୋ। ଆମର ବନି ସେ ଆର ଥର ସେନେ ଥିଲା, ହେଲା କି ସମସ୍ତେ? ନାଇଁ, ଆମକୁ ନାଇଁ। ହେ, ହେଲା। ନେ ବେ, ମୁଡ଼େ ନାଇଁ ବେ। ଲେଗା। ଗିଫ୍ଟ ଏଟା? ହଁ। Happy Holi. Same to you. Colour ମାନେ ଆଉ କାଣା ମିଲଛେ? ମସ୍ତ କଲର ରେ ଏଇଟା। ଏଇଟା ବଢ଼ିଆ। ଏଇଟା କେମିକାଲ ନାଇଁ କି ନି କହ? କେନ୍ କଲର ନା ବୋଲିଲୁ? ଚକୋଲେଟ୍ ଆଗ, ଆଗ। କି ଦେଲା ଲୋ? ଦେବୁ ତ। ନାଇଁ ବୋ, ମୋର୍ କାମ ଥିଲା। ଭ୍ଲଗ୍ ଦେବା ତ। ହ୍ୟାପି ହୋଲି। ହ୍ୟାପି ହୋଲି। ହ୍ୟାପି ହୋଲି। ହ୍ୟାପି ହୋଲି। ହ୍ୟାପି ହୋଲି। ହ୍ୟାପି ହୋଲି। ହେଲା। ଓକେ, ଯିମା? ଯିମା? ଯିମା, ଯିମା। ନାଇଁ ଛାଡ଼ଲା ଗୋ। ସାବୁନ୍ ସୁନା ଦେଲେ ଛାଡ଼ବା କି ନାଇଁ? ଗୋଟେ କେମିକାଲଟା ବି ନା। ଫେସ୍ କେ ଇଟା କରବା। ଧୁଇଲି ନ, ସାବୁନ୍ ଟିକେ ଦେଇଦେଲେ ହେବା। କଲର୍। ଏନ୍ତି ରହିଛେ। ଆଉ ନାନୀ ଘରୁ ନିକେ ହୋଲି ଖେଲିକିରି ଆସିକିରି ଏଇଟା ମା ଆର୍ ମୁଇଁ ପଖାଲ୍ ଖାଇମୁ ତ ବାଢ଼ିଛେଁ। ଆଉ ପଖାଲ୍ ଟିକେ ଖାଇଲେ ବି ଭଲ୍ ଲାଗୁଛେ, କାଏଁ କି ଗରମ୍ ବି ହେଲାନ ନା। ତାର୍ ସାଙ୍ଗେ ଦେଖୁନ୍, ପଖାଲ୍ ସାଙ୍ଗେ ନା ଚିଟକା ହେଇଛେ ଯେ, ଟମାଟୋ ଚିଟକା। ଆଉ ଦେଖିଦେଲେ ଲାହା ବି ଥିପି ପଡ଼ବା, ମସ୍ତ ଲାଗୁଛେ ପୁରା ପଖାଲ୍ ଭାତ୍।